ଆଜି ଆମେ ପଢ଼ମା ଦଶମ ଶ୍ରେଣୀର ଇଂଲିଶ ଗ୍ରାମାରର ପ୍ରିପୋଜିସନ୍ ବିଷୟରେ ପଢ଼ମା। ଠିକ୍ ଅଛେ ପିଲାମାନେ? ତ ପ୍ରିପୋଜିସନ୍ ବିଷୟରେ ପଢ଼ିଛ ତମେ ଅଲରେଡ଼ି, କିଛି କିଛି ଶୁଣିଥିବ ତମେ ନାଇନ୍ କ୍ଲାସ୍ରେ। ଶୁଣିଥିବ। ତ ପ୍ରିପୋଜିସନ୍ କାହାକେ କହେସନ୍? କାହାକେ କହେସନ୍? ଦେଖ, ଏକ୍ଜାମ୍ପଲ୍ ପହଲା ଦେଖ, ଏକ୍ଜାମ୍ପଲ୍ ଦେଖ କହିବ। My grandmother always went to school with me because the school was attached to the temple. ମୋ ଜେଜେମା ସଦା ସର୍ବଦା ମୋ ସହିତ ସ୍କୁଲକୁ ଗଲେ ବା ଯାଉଥିଲେ, କାରଣ ହଉଛେ ସେ ସ୍କୁଲଟା କାଣା ହେଇଥିଲା, ସେ ଟେମ୍ପଲ୍ ସହିତ, ସେ ମନ୍ଦିର ସହିତ ଆଟାଚ୍ ଥିଲା ବୋଲି କହୁଛେ। ତ ଇ ଯେନ୍ ଅଛେ ଦେଖ, ଇ ଜାଗାରେ ଦେଖ, ଯେନ୍ ବୋଲ୍ଡ ଲେଖା ହେଇଛେ, ବୋଲ୍ଡ ଲେଟର୍ରେ ଯେନ୍ ଦେଖ, ଟୁ, ୱିଥ୍, ଟୁ ଅଛେ କି ନି ଦେଖ। ତ ଇଟା ମାନେ କାଣା ହଉଛେ? ଗୋଟେ ଗୋଟେ ପ୍ରିପୋଜିସନ୍। କାଣା? ପ୍ରିପୋଜିସନ୍। ପ୍ରିପୋଜିସନ୍ କାହାକେ କହେସୁଁ ଆମେ? Preposition are small set of English word or express that show the relationship between a noun, pronoun and another word in a sentence. ଏଟା ଟିକେ ମନେ ରଖି ପକାବ। ପ୍ରିପୋଜିସନ୍ ଗୋଟେ ଇଂଲିଶର ଗୋଟେ ଛୋଟ ଶବ୍ଦ। ସେ କାଣା କରସି? ସେ ଶବ୍ଦଟା ଗୋଟେ ଏକ୍ସପ୍ରେସ୍ କରସି, ଏକ୍ସପ୍ରେସନ୍ କରସି, ଏକ୍ସପ୍ରେସନ୍ ପ୍ରକାଶ କରସି। କାଣା ଦେଖାସି? That the show the relationship between a noun or a pronoun and another word in a sentence, in the sentence. ବାକ୍ୟରେ ଗୋଟେ ନାଉନ୍ ଏବଂ ପ୍ରୋନାଉନ୍ ବା ନାଉନ୍ କିମ୍ବା ପ୍ରୋନାଉନ୍ ଏବଂ ଅନ୍ୟ ୱାର୍ଡ, ଯେନ୍ ୱାର୍ଡ ମାନେ ଥିବା, ଅନ୍ୟ ୱାର୍ଡ ଗୁଡ଼ିକ ମଧ୍ୟରେ ଯେନ୍ ସମ୍ପର୍କଟା ବୁଝାସି, ସେଟା କହେସୁଁ ଆମେ ପ୍ରିପୋଜିସନ୍। ତମକେ ନାଉନ୍ ବୋଇଲେ କାଣା ମୁଇଁ ପଢ଼େଇଥିନି ଅଲରେଡ଼ି। ନାଉନ୍ ବୋଇଲେ କାଣା କହିଥିନି? ନାଉନ୍ କାଣା? ନାଉନ୍ର ଓଡ଼ିଆ କାଣା? ବିଶେଷ୍ୟ ପଦ। ନାଉନ୍ ବୋଇଲେ ହଉଛେ ଯେକୌଣସି ନାଁକେ ଗୋଟେ ବୁଝାସେ, ସେଟାକେ ନାଉନ୍। ଯେନ୍ତା ବ୍ୟକ୍ତିର ନାଁକେ ବୁଝାବା, ପଶୁ ପକ୍ଷୀର ନାଁକେ ବୁଝାବା, ବସ୍ତୁର ନାଁକେ ବୁଝାବା, ବୁଝିପାରଲ? ସ୍ଥାନର ନାଁକେ ବୁଝାବା, ଇଟା ମାନେ ହଉଛେ ଗୋଟେ ଗୋଟେ ନାଉନ୍। ବୁଝିଲ? ତ ନାଉନ୍, ପ୍ରୋନାଉନ୍ ବୋଇଲେ କାଣା? ପ୍ରୋନାଉନ୍ ବୋଇଲେ କାଣା? ପ୍ରୋନାଉନ୍ ବୋଇଲେ ନାଉନ୍ର ବଦଳରେ ଆମେ ଯାହା ବ୍ୟବହାର କରୁସୁଁ, ସେଟା କହେସୁଁ ଆମେ ପ୍ରୋନାଉନ୍। ବୁଝିହେଲା? ଯେନ୍ତା କି ହି, ସି, ଇଟ୍, ଦେ, ୟୁ, ଇଟା ମାନେ ବ୍ୟବହାର କରସୁଁ କି ନାଇଁ? ତ ଇଟା ମାନେ ଗୋଟେ ପ୍ରୋନାଉନ୍ ବୋଇଲେ ପଢ଼ିଥିଲୁ ଆମେ। ତ ନାଉନ୍ ଆର୍ ପ୍ରୋନାଉନ୍ ବୋଇଲେ ବୁଝିଲ ଇହାଦେ? ତ ନାଉନ୍ ଆର୍ ପ୍ରୋନାଉନ୍ ଏବଂ ଅନ୍ୟ ଯେନ୍ ୱାର୍ଡ ମାନେ ଥିବା ବାକ୍ୟରେ, ସେ ଦୁଇ ଜଣର ରିଲେସନ୍ ଯେନ୍ ଥିବା, ରିଲେସନସିପ୍, ସମ୍ପର୍କ ଗୋଟେ ବୁଝୁଥିବା, ଏକ୍ସପ୍ରେସ୍ କରୁଥିବା, ସେ ୱାର୍ଡକେ କହେସୁଁ ଆମେ ପ୍ରିପୋଜିସନ୍। କାଣା କହେସୁଁ ଆମେ? ପ୍ରିପୋଜିସନ୍। ବୁଝିଗଲା? ଏକ୍ଜାମ୍ପଲ୍ ଦେଖ, 1 ନମ୍ବର ଦେଖ, The book is on the table. କାଣା? The book is on the table. ତ ଇ ଜାଗାରେ ଦେଖ, ଅନ୍ ପ୍ରିପୋଜିସନ୍। କାଁ କାଜି ପ୍ରିପୋଜିସନ୍? ଦେଖ, ଦ ବୁକ୍ ଗୋଟେ ଆର୍ ଟେବୁଲ୍ ଗୋଟେ। କାଣା? ଟେବୁଲ୍, ବୁକ୍ ହେଲା ଗୋଟେ ନାଉନ୍, ନାଁକେ ବୁଝେ, ଗୋଟେ ବସ୍ତୁ ନାଁକେ ବୁଝେଛେ। ଟେବୁଲ୍ ଗୋଟେ ବି ନାଉନ୍, ବସ୍ତୁ ବା ନାଉନ୍। ତ ଇଟା ନାଉନ୍ ନାଉନ୍ ମଧ୍ୟରେ ଗୋଟେ ସମ୍ପର୍କ ବୁଝେଛେ। କାଣା? ଗୋଟେ ରିଲେସନ୍ ବୁଝେ, ଗୋଟେ ବୁକ୍ ଆର୍ ଟେବୁଲ୍ ଭିତରେ ଗୋଟେ ସମ୍ପର୍କ, ଅନ୍ ଯେହେତୁ ଲାଗିଗଲା। କାଁ ବୋଲି କହିଛେ ଦେଖ, The book is on the table. ବହିଟି ଟେବୁଲ୍ ଉପରେ ଅଛି। ତ କାଁ, କେନ୍ତି ଅଛେ? ଭିତରେ ଅଛେ କି ତଲେ ଅଛେ କି ମଝିରେ ଅଛେ କି କୁନାରେ ଅଛେ ବୋଲି କୌଣସି ସମ୍ପର୍କ ଗୋଟେ ବୁଝୁଛେ କି ନି? ତ ସେ ସମ୍ପର୍କଟାକେ କାଣା କହେମା ଆମେ? ପ୍ରିପୋଜିସନ୍। ଯେନ୍ଟା କି ଏକ୍ଜାମ୍ପଲ୍ ଏଇଟା ଆମେ କହେନୁ, ଅନ୍ ଯେନ୍ ଲାଗିଛେ। ବୁକ୍ ହେଲା ନାଉନ୍, ଟେବୁଲ୍ ଗୋଟେ ବି ୱାର୍ଡ। ତ ଏଇ ଦୁଇଟା ମଧ୍ୟରେ ଗୋଟେ ସମ୍ପର୍କକେ ବୁଝୁଛେ, ଗୋଟେ ଏକ୍ସପ୍ରେସନ୍କେ ବୁଝୁଛେ, ଯେନ୍ଟା ହଉଛେ ଗୋଟେ ରିଲେସନ୍କେ ବୁଝୁଥିବାରୁ ସେଥିପାଇଁ ସେଟା ହଉଛେ ଆମର ପ୍ରିପୋଜିସନ୍, ଯେନ୍ଟା ଅନ୍ ଉପରେ ଅଛେ ବୋଲି କହୁ। ବୁଝିହେଲା? ସେନ୍ତା ଦେଖ, ଏକ୍ଜାମ୍ପଲ୍ B ଅଛେ ଦେଖ, The book on the table is mine. The book on the table is mine. Table ଉପରେ ଥିବା ବହି ମୋର ଅଟେ, ତାର ଅର୍ଥ। ଇ ଜାଗାରେ ଦେଖ, ଟେବୁଲ୍ ଗୋଟେ ୱାର୍ଡ ହେଲା, ହେଲା? ଆର୍ ବୁକ୍ ଗୋଟେ, ମାଇନ୍ ବି ଧରିଯିବ। ମାଇନ୍ ଗୋଟେ କାଣା ଏଇ ଜାଗାରେ ଧର। ଇଟା ଦେଖ, ଇଟା ମିଶେ, ବୁକ୍ ଆର୍ ଟେବୁଲ୍ ଭିତରେ ଗୋଟେ ସମ୍ପର୍କ ବୁଝୁଛେ, ଅନ୍ ଉପରେ ଅଛେ ବୋଲିକିରି। ସେନ୍ତା I put the book on the table. ମୁଁ ଟେବୁଲ୍ ଉପରେ ବହିଟି ରଖେ ବା ରଖିଲି, ତାର ମୁଁ ବହିଟି ଟେବୁଲ୍ ଉପରେ ରଖିଲି। ତ ଏଇ ଜାଗାରେ ଦେଖ, ବୁକ୍ ଗୋଟେ ଅଛେ, ଆରୁ that table, ସେହି ଟେବୁଲ୍ ଗୋଟେ ଶବ୍ଦ, ଇଟା ଗୋଟେ ନାଉନ୍, ଇଟା ଗୋଟେ ବି ଗୋଟେ ୱାର୍ଡ। ତ ନାଉନ୍ ଆର୍ ଗୋଟେ ୱାର୍ଡ ମଧ୍ୟରେ ସମ୍ପର୍କ ଉପରେ ଅଛେ ବୋଲି କହୁଛୁ କି ନି? ତ ସେ ରିଲେସନସିପ୍ଟା କହେସୁଁ ଆମେ ପ୍ରିପୋଜିସନ୍, ଯେନ୍ଟା କି ଅନ୍। ବୁଝିପାରଲ? ବୁଝିହେଲା? ତ in the sentence, the preposition tell us the position of the book is relation to table. We have three type of preposition. Preposition କେତେ ପ୍ରକାର? ପ୍ରିପୋଜିସନ୍ ତିନି ପ୍ରକାର। ଗୋଟେ ହେଲା ସିଙ୍ଗଲ୍ ୱାର୍ଡ, ଗୋଟେ ମଲ୍ଟି ୱାର୍ଡ, ଆଉ ଗୋଟେ ପାର୍ଟିସିପଲ୍। କାଣା କାଣା? ଗୋଟେ ସିଙ୍ଗଲ୍ ୱାର୍ଡ, ଗୋଟେ ମଲ୍ଟି ୱାର୍ଡ, ଆଉ ଗୋଟେ ପାର୍ଟିସିପଲ୍। ବୁଝିପାରଲ? ସିଙ୍ଗଲ ୱାର୍ଡ ବୋଇଲେ କେନ୍ଟା? ଅଧିକାଂଶ ଯେନ୍ଟା ହଉଛେ ସିଙ୍ଗଲ ୱାର୍ଡରେ ଯେନ୍ ପ୍ରିପୋଜିସନ୍ଟା ଷ୍ଟାର୍ଟ ହେଇଥିସି। ସିଙ୍ଗଲ ୱାର୍ଡ, ୱାର୍ଡ ବୋଇଲେ ଜାନିଛ, ୱାର୍ଡ ବୋଇଲେ ଶବ୍ଦ। ହେଲା, ଯେନ୍ତା କି about, among, beside, during, into, on, through, across, at, between, except, like, over, till, after, before, beyond, for, near, past, to, against, behind, by, from, of, round, towards, along, below, down, of, since, under, until, up, upon, with, within, without, etcetera. ଇଟା ମାନେ କାଣା? ଗୋଟେ ସିଙ୍ଗଲ ୱାର୍ଡର ପ୍ରିପୋଜିସନ୍। ପ୍ରିପୋଜିସନ୍ କେତେ ପ୍ରକାର କହିଥିଲି? ତିନି ପ୍ରକାର। ଗୋଟେ ହେଲା ସିଙ୍ଗଲ ୱାର୍ଡ, ଗୋଟେ ମଲ୍ଟି ୱାର୍ଡ, ଗୋଟେ ପାର୍ଟିସିପଲ୍। ହେଲା, ଏଟା ସିଙ୍ଗଲ ୱାର୍ଡର ଏକ୍ଜାମ୍ପଲ୍ ପଢ଼ଲ। ତ ଜାନବ, ଏଟା ମାନେ ଯେନ୍ ୱାର୍ଡ ମାନେ ଟିକେ ମନେ ରଖବ, ଏଟା ମାନେ ହଉଛେ ପ୍ରିପୋଜିସନ୍। ମଲ୍ଟି ୱାର୍ଡର ପ୍ରିପୋଜିସନ୍ କେନ୍ଟା ଦେଖମା? ହଁ, ଦେଖ, ମଲ୍ଟି ୱାର୍ଡ ପ୍ରିପୋଜିସନ୍ ଅଧିକାଂଶ ଯେନ୍ଟା ଦୁଇ କିମ୍ବା ଦୁଇରୁ ଅଧିକ ଥିବା ୱାର୍ଡ ମିଶିକରି ଥିବା। ବୁଝିପାରଲ? ଦୁଇଟା ୱାର୍ଡକେ ନେଇକରି ଗୋଟେ ପ୍ରିପୋଜିସନ୍ ସୃଷ୍ଟି ହେଇଥିବା, ତାର ଗୋଟେ ୱାର୍ଡ ହେଇଥିବା। ଯେନ୍ତା ଏକର୍ଡିଂ ଟୁ, ଏକର୍ଡିଂ ଗୋଟେ ହେଲା, ଟୁ ଗୋଟେ, ଦୁଇଟା ମିଶିକରି ହେଲା। ଡ୍ୟୁ ଟୁ, ଡ୍ୟୁ ଗୋଟେ ୱାର୍ଡ, ଟୁ ଗୋଟେ ୱାର୍ଡ, ଦୁଇଟା ୱାର୍ଡକେ ମିଶି ଗୋଟେ ପ୍ରିପୋଜିସନ୍ ହେଲା। ଯେନ୍ତା along with, except for, in addition to, ଇଟା ତିନିଟା ୱାର୍ଡ ହେଲା। ଇନ୍ ଏଡିସନ୍ ଟୁ, ଇନ୍ ଗୋଟେ, ଏଡିସନ୍ ଗୋଟେ, ଟୁ ଗୋଟେ, ତିନିଟା ୱାର୍ଡକେ ନେଇକରି ପ୍ରିପୋଜିସନ୍ ହେଇଛେ। ସେନ୍ତା ଇନ୍ କମ୍ପାରିଜନ୍ ୱିଥ୍, ତିନିଟା। ସେନ୍ତା a part of, in front of, instead of, in relation to, as for, in spite of, out of, prior to, as to, by means of, opposite to, together with, because of, for the sake of, owing to, but for, with a view to, over and above, etcetera. ଏଟା ହଉଛେ ମଲ୍ଟି ୱାର୍ଡ ପ୍ରିପୋଜିସନ୍ ଗଲା। ବୁଝିପାରଲ? ନେକ୍ସଟ ହେଲା ଆମେ ଯେନ୍ଟା କହିଥିଲି କାଣା? ପାର୍ଟିସିପଲ୍। ପାର୍ଟିସିପଲ୍ କାଣା? ଆମର ପ୍ରିପୋଜିସନ୍। ସେଟାକେ ଆଇଏନଜି ଫର୍ମ ବି ବୋଲି କହିପାରମା। ଯେନ୍ତା ଆଇଏନଜିରୁ ଷ୍ଟାର୍ଟ ହେଇଥିବା, ଯେନ୍ଟା ଷ୍ଟାର୍ଟ ନାଇଁ, ଆଇଏନଜିରୁ ଶେଷ ହେଇଥିବା। ନା ଦେଖ, ଯେନ୍ ୱାର୍ଡରେ ବା ଯେନ୍ ପ୍ରିପୋଜିସନ୍ ଆଇଏନଜି ଲାଗିଥିବା ଜାନବ, ସେଟା ହଉଛେ ଆଇଏନଜି ପ୍ରିପୋଜିସନ୍ ବା ଆମେ ପାର୍ଟିସିପଲ୍ ପ୍ରିପୋଜିସନ୍ କହେମା, ଯେନ୍ତା 3 ନମ୍ବର। ଯେନ୍ତା ହଉଛେ ଏକ୍ଜାମ୍ପଲ୍ ଦେଖ, excepting, bearing, following, concerning, considering, including, pending, regarding, etcetera. ବୁଝିପାରଲ? ତ ଆମେ ଇନ କାଣା ପଢ଼ମା? ଅଧିକାଂଶ କାଣା ପଢ଼ମା ଏ ବିଷୟରେ? ଆମେ ସିଙ୍ଗଲ ୱାର୍ଡ ବିଷୟରେ ଅଧିକାଂଶ ପଢ଼ମା, ସିଙ୍ଗଲ ୱାର୍ଡ। ହେଲା, ଯେନ୍ତା କି about, among, beside, during, into, on, ଇଟା ମାନେ ବିଷୟରେ ଆମେ ଅଧିକାଂଶ ପଢ଼ମା। ବୁଝିପାରଲ? ତ ଦେଖ, କହିଛେ ଦେଖ, a preposition join a noun ବା pronoun to another expression in the sentence, the other expression will be there. ଗୋଟେ ପ୍ରିପୋଜିସନ୍ ଜଏନ୍ ହେସି କାଣା? ଗୋଟେ ନାଉନ୍ ଆର୍ ପ୍ରୋନାଉନ୍ ମଧ୍ୟରେ ଅନ୍ୟ ଯେନ୍ ଏକ୍ସପ୍ରେସନ୍ ଥିସି ବା ଅନ୍ୟ ଯେନ୍ ୱାର୍ଡ ହେସି, ସେଟାକେ ଜଏନ୍ କରସି। ନାଉନ୍ କିମ୍ବା ପ୍ରୋନାଉନ୍ ହେଇପାରେ, ସେ ଅନ୍ୟ ୱାର୍ଡ ସହିତ ଏକ୍ସପ୍ରେସ୍ କରସି। ଯେନ୍ତା କି ଏକ୍ଜାମ୍ପଲ୍ ଦେଖ, ଏ ନାଉନ୍ ଆର୍ ପ୍ରୋନାଉନ୍, ଗୋଟେ ନାଉନ୍ ଗୋଟେ ପ୍ରୋନାଉନ୍ କେନ୍ତା ହେଇ ଦେଖ, the book on the table. ଇଟା ନାଉନ୍ ନାଉନ୍ ମଧ୍ୟରେ ହେଇଛେ। ଦେଖ, ଅନ୍ ଲାଗିଛେ, ବୁକ୍ ଗୋଟେ ବି ନାଉନ୍, ଟେବୁଲ୍ ଗୋଟେ ବି ନାଉନ୍, ନାଉନ୍ ନାଉନ୍ ମଧ୍ୟରେ ସମ୍ପର୍କ ହେଇଛେ। ଏଡଜେକ୍ଟିଭ୍ ବି, ଏଡଜେକ୍ଟିଭ୍ ବୋଇଲେ କାଣା? ବିଶେଷଣ ପଦ, ଯାହାର ଆମର ନାଉନ୍ର ଗୁଣ, ଅବସ୍ଥା, ପରିମାଣକେ ବୁଝାସି, ସେଟା ହଉଛେ ଆମେ ଏଡଜେକ୍ଟିଭ୍ ବୋଲି ତମକୁ ବୁଝେଇଥିଲି। ଯେନ୍ତା କି ରାମ ଗୋଟେ ଭଲ ପିଲା, ରାମର ଇଟାକେ ଗୁଣ ବୁଝାଉଛେ ଭଲ ବୋଲିକି, ତ ଗୁଡ୍ ହେଲା ଆମର ଏଡଜେକ୍ଟିଭ୍। ସେନ୍ତା he is good at mathematics, he is good at mathematics. ତ ଇ ଜାଗାରେ କହ ତ କେନ୍ଟା ଆମର preposition? He is good at mathematics. Preposition କେନ୍ଟା? ଗୁଡ୍। ଗୁଡ୍। ଗୁଡ୍ ଗୋଟେ ପ୍ରିପୋଜିସନ୍? ଇହାଦେ ପଢ଼ାଇ ତମକୁ ଗୁଡ୍ ବୋଲିକି ଦେଖଲ। ହଁ, ଗୁଡ୍ ଗୋଟେ ଏଡଜେକ୍ଟିଭ୍। କାଣା ହବା? ହଁ, ମ୍ୟାଥମେଟିକ୍ ଗୋଟେ ନାଉନ୍ ନି ଜାନବା କେଁ? ଗୋଟେ ବହିର ନାଁକେ ବୁଝୁଛ ବୋଲେ ଦେଖୁଛ ସବଜେକ୍ଟ। Is ଗୋଟେ ହେବା କେଁ? ହଁ, ଇ ବି ପଢ଼ଲ ନା, ମ୍ୟାଟ୍ରିକ୍ ପଢ଼ଲ ନା, ନି ଜାନବା କେନ୍ଟା ଇହାଦେ? Is ତ ଭାର୍ବ ହେ। ହେ ଭିତରୁ ହେଟା ହେବା। ହଁ, ଏଟ୍ ହେବା। ଏଟ୍ ବୋଇଲେ ରେ ବା ଠାରେ କହେସନ୍ ତାର ଓଡ଼ିଆ, ନି ବୁଝବା? ତ ଦେଖ, ଏଇ ଜାଗାରେ he is good at mathematics, ସେ ମ୍ୟାଥମେଟିକ୍ସରେ ଭଲ ଅଟନ୍ତି। ତ ଏଇ ଜାଗାରେ ହି ହେଲା ପ୍ରୋନାଉନ୍, ମ୍ୟାଥମେଟିକ୍ସ ହେଲା ନାଉନ୍। ତ ପ୍ରୋନାଉନ୍ ଆଉ ନାଉନ୍ ମଧ୍ୟରେ ସମ୍ପର୍କ ବୁଝୁଛି। କାଣା ବୁଝୁଛେ? ସେ ଭଲ ଅଟନ୍ତି। ଏଟ୍ କେନ୍ଥିରେ? ଗଣିତରେ। ରେ ଲାଗିଗଲା ତାପରେ। ତ ସମ୍ପର୍କ ଗୋଟେ ବୁଝାଲା। ତ ଏଟ୍ ହେଲା ଆମର କାଣା? ଆମର ପ୍ରିପୋଜିସନ୍। ଇ ଜାଗାରେ ଗୁଡ୍ ଆର୍ ମ୍ୟାଥମେଟିକ୍, ଗୁଡ୍ ଗୋଟେ କାଣା? ଏଡଜେକ୍ଟିଭ୍। ଇ ଜାଗାରେ ଏଡଜେକ୍ଟିଭ୍ ଗୋଟେ ଗୁଣକୁ ବୁଝୁଛି ଗୁଡ୍, ଆର୍ ମ୍ୟାଥମେଟିକ୍ ଗୋଟେ ନାଉନ୍। ତ ଗୁଣ ଏବଂ ଗୋଟେ ଏଡଜେକ୍ଟିଭ୍ ଏବଂ ନାଉନ୍ ମଧ୍ୟରେ ଗୋଟେ ସମ୍ପର୍କ ବୁଝୁଛେ, ସେଥିକା ସେଟା ଗୋଟେ ପ୍ରିପୋଜିସନ୍। ସେଟା ୟୁଜ୍ ବି ହେଇପାରବା ବୋଲଛେ। ଭାର୍ବ ସଙ୍ଗେ ବି ହେଇପାରବା ବୋଲଛେ। ଭାର୍ବ ବୋଇଲେ କାଣା? କହିଦେଖ, ଭାର୍ବ ବୋଇଲେ କାଣା ଯେ? ପଢ଼େ ଦେମି ତମକୁ ବାହାର କଲେ କାଣା? ପଢ଼ଲେ ଶୁନ୍ ଜାନତ, ଘରେ ଟିକେ ପଢ଼ତ ବୋଲେ ଶୁନ୍। ଭାର୍ବ ବୋଲେ କ୍ରିୟା। ତାର ଓଡ଼ିଆ କାଣା ଜାନବା ତମେ ବୋଲେ କାଣା ଜାନବ? ଭାର୍ବ ବୋଲେ କ୍ରିୟା। କ୍ରିୟା କାଣା କହେସୁଁ? କୌଣସି କାର୍ଯ୍ୟର ନାଁକେ ବୁଝଉଥିବାଟା କ୍ରିୟା କହେସୁଁ। ଯେନ୍ତା ମୁଁ ଖାଇବି, ମୁଁ ଯିବି, ମୁଁ ଆସିବି, ସେ ଯିବ, ଦେଖିବ, ମୁଁ ଖାଏ, ପିଏ, ଶୁଏ, ନାଚିବି, କେତେ ଅଛେ। ଗୋଟେ କାର୍ଯ୍ୟ ହଉଛେ କି ନି? ସେଟା ହଉଛେ ଭାର୍ବ। ତ ଏଇ ଦେଖ, ଗୋଟେ ୱାର୍ଡ ଆର୍ ଗୋଟେ ନାଉନ୍ ବା ପ୍ରୋନାଉନ୍ ଥିବା ଏବଂ ଭାର୍ବ ସହିତ ବି ରିଲେସନ୍କେ ବୁଝଉଥିବା। ଯେନ୍ତା କି ହେଲା, "You must listen to your teacher." ତ ଏଇ ଜାଗାରେ କୁହ ତ କେନ୍ଟା ଆମର ପ୍ରିପୋଜିସନ୍? କୁହ କେନ୍ଟା? "You must listen to your teacher." କେନ୍ଟା ପ୍ରିପୋଜିସନ୍? ହଁ, ବୋଲେ ପ୍ରିପୋଜିସନ୍ ଚିହ୍ନି ନି ଜାନବାର୍ ତାହେଲେ ବୋଲେ ତମେ କାଣା ପଢ଼ବ ଆର୍ ଛୋଟିଆ ଜିନିଷ୍ ମାନେ? ଇହାଦେ ତମକୁ ପଢ଼ାଲେ ତିନିଟା ପ୍ରିପୋଜିସନ୍, ତମେ ପଢ଼ି ବି ଦେନି କେନ୍ କେନ୍ଟା ପ୍ରିପୋଜିସନ୍ ସବୁ ହେସି। ଏଟା ସାମାନ୍ୟ ୱାର୍ଡ, ସେଣ୍ଟେନ୍ସ ଗୋଟେ ପ୍ରିପୋଜିସନ୍ ବାଛି ନି ପାରୁଛ। "You must listen to your teacher." ଇନ କେନ୍ଟା ହେବା କହ? କୁହ। You must. You must ହେସି କେଁ? ଆଗେ ଥିସି କେଁ ପ୍ରିପୋଜିସନ୍? ଆଗେ ତ ସବଜେକ୍ଟ ଥିସି କିମ୍ବା ଭାର୍ବ ଥିପାରେ। ୟୁ ହେଲା ସବଜେକ୍ଟ ଇ ଜାଗାରେ ଅଛେ, ମଷ୍ଟ ହେଲା ଭାର୍ବ, ଲିସନ୍ ବି ଭାର୍ବ। To your teacher. Two ହେବା ଟୁ। ଟୁ, ବୁଝଲ? Your teacher ଗୋଟେ ନାଉନ୍ ଏବଂ ଲିସନିଂ ହେଲା ଆମର କ୍ରିୟା ବା ଭାର୍ବ। ତ ଲିସନ୍ ଆର୍ your teacher ଯେନ୍ ୱାର୍ଡ ଅଛେ, ନାଉନ୍ ମଧ୍ୟରେ ସମ୍ପର୍କ ବୁଝଉଛେ କେନ୍? ଟୁ। ଏଟା ଧ୍ୟାନ ଦେ, ଗୋଟେ ସମ୍ପର୍କ ବୁଝୁଥିବା ଟୁ, କୁ ବୋଲି। ସେ "You must listen to your teacher" ବୋଲେ ତମେ ନିଶ୍ଚୟ ଶିକ୍ଷକଙ୍କ କଥା ଶୁଣିବା ଉଚିତ। କଥା, ଶିକ୍ଷକଙ୍କର କ ହେଇଗଲା ଏଇ ଜାଗାରେ ଟୁ। ତ ଲିସନ୍ ହେଲା ଭାର୍ବ, your teacher ହେଲା ନାଉନ୍। ତ ନାଉନ୍ ଏବଂ ଭାର୍ବ ମଧ୍ୟରେ ଗୋଟେ ସମ୍ପର୍କ ବୁଝୁଛେ, ଯେନ୍ଟାକି ଟୁ ଜଏନ୍ କରୁଛେ ତାର ଅର୍ଥ। ବୁଝଲ? ନେକ୍ସଟ, ଆଡଭାର୍ବ। ଆଡଭାର୍ବ ବୋଲେ କାଣା? କ୍ରିୟା ବିଶେଷଣ। "He write well for his age." କ୍ରିୟାର ଗୁଣକୁ ବୁଝୁଥିବା ତାର, କ୍ରିୟାର ଗୁଣ, ଅବସ୍ଥା, ପରିମାଣକୁ ବୁଝୁଥିବା। "He write well for his age." ସେ ତାଙ୍କର ଏଜ୍ ପାଇଁ ଭଲ ଲେଖନ୍ତି, ତାର ବୟସ ଅନୁସାରେ ସେମାନେ ଭଲ ଲେଖନ୍ତି। ତ ଏଇ ଜାଗାରେ କହ ତ କେନ୍ଟା ଆମର ପ୍ରିପୋଜିସନ୍? ଫାର୍ଷ୍ଟଟା। ଫାର୍ଷ୍ଟଟା। ହି। ହି ଗୋଟେ ପ୍ରିପୋଜିସନ୍ କେବେ ପଢ଼ିଥିଲ କେ ତମକେ? ହି ଗୋଟେ ପ୍ରୋନାଉନ୍ ବୋଲି ପଢ଼ିଛେଁ କି? ହି, ସି, ଇଟ୍। ଏହା କେତେ ଥର କହିଲି ନା ଫିର୍, ହେଟା ଗୋଟେ ପ୍ରିପୋଜିସନ୍ ହେସି ବୋଲି କହିନି କି? ହେଟା ଗୋଟେ ପ୍ରୋନାଉନ୍ ହେସି ବୋଲି କହିନି। ନାଉନ୍ର ବଦଳରେ ଯେନ୍ଟା ଆମେ ୟୁଜ୍ କରସୁଁ, ସେଟା ପ୍ରୋନାଉନ୍ କହେସୁଁ ଆମେ। କିଛି ନି ଜାନବା ତମେ ଏତେ ଦିନ ହେଲା ନା, ତାର ପାସ୍ କରବ ତମେ ମାଟ୍ରିକ। ତା ପାଠ ପଢ଼ବ। ଗଲା ନାଇଁ ଉପରେ। ନେକ୍ସଟ, ଇ ଲଗା ହଉଛେ for. "He write well for his age." ତ ଫର୍ ହେଲା ଆମର ପ୍ରିପୋଜିସନ୍। ତ ଇଟା ଦେଖ, ୱେଲ୍ ଆର୍ his age ମଧ୍ୟରେ ସମ୍ପର୍କ ହଉଛେ। ୱେଲ୍ ଆର୍ his age join କରୁଛେ ଫର୍। ତ ୱେଲ୍ ହେଲା ଗୋଟେ ଇ ଜାଗାରେ ଆଡଭାର୍ବ। କାଣା ରେ, କାଣା ତୁଇ ହସୁଛୁ? ହସି ହେଇଛୁ କେନ? ହେଁ? ହସି ହେଇଛୁ? ବୁଝିହେଲା? ୱେଲ୍ ହେଲା ଆମର ଆଡଭାର୍ବ। କାଁ କାଜେ ଆଡଭାର୍ବ ହେଲା? କ୍ରିୟାର ବିଶେଷଣ ବୁଝୁଛେ, କ୍ରିୟାର ଗୁଣ ବୁଝୁଛେ ବୋଲେ ଭଲ ଲେଖେ ବୋଲିକରି। କାଣା ଲେଖେ? କେନ୍ତା ଲେଖ୍ସି? ଭଲ୍ ଲେଖ୍ସି ବୋଲେ ଗୋଟେ ଗୁଣ ବୁଝୁଛେ କି ନି କ୍ରିୟାର। ବୁଝିହେଲା? ତ ଫର୍ ହେଲା ଆମର preposition. Next, WH word clause. "I express my surprise at what he had." ତ ଏଇ ଜାଗାରେ ଦେଖ, WH clause. WH clause କେନ୍ଟା? WH ରୁ ଷ୍ଟାର୍ଟ ହେଇକି ଯେନ୍ଟା, what he said, what he said ରୁ ହେଲା। ତ what he said ଗୋଟେ WH clause. ଆର୍ ଯେନ୍ ମାଇ ସରପ୍ରାଇଜ୍ ଯେନ୍ଟା ହଉଛେ, ସରପ୍ରାଇଜ୍ ଯେନ୍ଟା ହଉଛେ, ଆମର ହଉଛେ ନାଉନ୍। ତ ଏଇ ଜାଗାରେ ଦୁଇଟା ସମ୍ପର୍କ ବୁଝୁଛେ ଏଟ୍, ତ ଏଟ୍ ହେଲା ଆମର ପ୍ରିପୋଜିସନ୍। ବୁଝିହେଲା? ତ କେନ୍ କେନ୍ ଜାଗାରେ ଆମେ ପଢ଼୍ନୁ, ଗୋଟେ ନାଉନ୍ ବା ପ୍ରୋନାଉନ୍ ମଧ୍ୟରେ ଆମେ ସମ୍ପର୍କ ବୁଝିପାରମା, ଏଡଜେକ୍ଟିଭ୍ ବା ଗୋଟେ ନାଉନ୍ ପ୍ରୋନାଉନ୍ ହେଇପାରବା, ଭାର୍ବ ଏବଂ ନାଉନ୍ ପ୍ରୋନାଉନ୍ ହେଇପାରବା, ଏଡଭାର୍ବ ଏବଂ ନାଉନ୍ ବା ପ୍ରୋନାଉନ୍ ହେଇପାରବା, WH clause ବା ନାଉନ୍ ବା ପ୍ରୋନାଉନ୍ ମଧ୍ୟରେ ସମ୍ପର୍କକେ ଯେନ୍ ବୁଝୁଥିବା, ସେଟା କହେସୁଁ ପ୍ରିପୋଜିସନ୍। ବୁଝିପାରଲ? ବୁଝିପାରଲ କି ନାଇଁ? ଆଁ? Preposition are the position before the noun or pronoun, but the sometimes they appear to have no noun, no pronoun as their object at the end of the clause sentence. ତ ପ୍ରିପୋଜିସନ୍ କାଣା ହଉଛେ? ପ୍ରି ବେଲେ କାଣା? ପୋଜିସନ୍। ପ୍ରିପୋଜିସନ୍ ତାର ଅର୍ଥ ବୁଝଛ? ପ୍ରିପୋଜିସନ୍। ପ୍ରି ବେଲେ କାଣା? ଆଗରେ। ପୋଜିସନ୍ ବେଲେ କାଣା? ଗୋଟେ ସ୍ଥାନ। ଗୋଟେ ସ୍ଥାନ ଆଗରୁ ଲାଗବାଟାକେ ପ୍ରିପୋଜିସନ୍ କହେସନ୍। ପ୍ରିପୋଜିସନ୍ ହେଲା, ବା ନାଉନ୍ ବା ପ୍ରୋନାଉନ୍ ମଧ୍ୟରୁ, ନାଉନ୍ ବା ପ୍ରୋନାଉନ୍ ଆଗରୁ ଯେନ୍ଟା ଲାଗ୍ସି, ସେଟା ହଉଛେ ପ୍ରିପୋଜିସନ୍ ଆମେ ଧରାଯାଏସି। ନାଉନ୍ ବା ପ୍ରୋନାଉନ୍ ପୂର୍ବରୁ ଯେନ୍ଟା ଥିବା, ସେଟା ହଉଛେ ପ୍ରୋନାଉନ୍। କେତେ କେତେ ସମୟରେ କେନ୍ତା ଦେଖାଯାଏସି, ନାଉନ୍ ବି ନାଇଁ ଥାଏ କି ପ୍ରୋନାଉନ୍ ନାଇଁ ଥାଏ, ସେ ଅବଜେକ୍ଟ ହିସାବେ କାମ କରସି କ୍ଲାଉଜ୍ରେ ବା ସେଣ୍ଟେନ୍ସରେ, ସେ ହିସାବ ଲାଗ୍ସି। ଏକ୍ଜାମ୍ପଲ୍ ଦେଖ, WH କ୍ୱେଶ୍ଚିନ୍ରେ, what are you looking at? ଇ ଜାଗାରେ ଦେଖ, ଆମର ହଉଛେ ପ୍ରିପୋଜିସନ୍ କେନ୍ଟା? ଏଟ୍, ଲାଷ୍ଟ ଲାଗିଛେ ଦେଖ, ଏଟ୍। ତ ଇ ଜାଗାରେ ଆମର ନାଉନ୍ ବି ନାଇନ କି ପ୍ରୋନାଉନ୍ ବି ନାଇନ ପାଖେ। ନାଉନ୍ ବା ପ୍ରୋନାଉନ୍ ଆଗରୁ ଲାଗ୍ସି ବୋଲି କହିଥିନି। ତ ଇ ଜାଗାରେ ତ ଲାଷ୍ଟକେ ଲାଗିଛେ ଏଟ୍। ତାର୍ ପଛଆଡ଼େ ନାଉନ୍ କି ପ୍ରୋନାଉନ୍ ଥିବାର କଥା କି ନି? ତ କିଛି କିଛି ସମୟରେ ନାଉନ୍ ବା ପ୍ରୋନାଉନ୍ ନାଇଁ ଥାଇ ବି ଲାଗ୍ସି ବୋଲି କହିଛେ, ଯେନ୍ଟାକି ଏଟ୍ ଲାଗଲା ଲାଷ୍ଟ। ରିଲେଟିଭ୍ କ୍ଲାଉଜ୍ରେ ଦେଖ, "This is the book I have been looking for." ଇ ଜାଗାରେ ଆମର ପ୍ରିପୋଜିସନ୍ କେନ୍ଟା? ଫର୍, ଲାଷ୍ଟକେ ଲାଗିଛେ। ନାଉନ୍ର ବିଫୋର୍ ବା ପ୍ରୋନାଉନ୍ର ବିଫୋର୍ ନି ଲାଗବା। ବିଫୋର୍ ବୋଲେ କାଣା ବୁଝଛ ତ? ଏତ୍କି ବି ଡର୍ ନି ହେବାର୍ କଥା। ବିଫୋର୍ ବୋଲେ ପୂର୍ବରୁ, ଆଫ୍ଟର୍ ବୋଲେ ପରେ। ଇଂଲିଶ ପଢୁଛ, ହେତ୍କି ଜିନିଷ୍ ନି ଜାନବାର୍ କଥା, ହାଁ? ପ୍ୟାସିଭ୍, ପ୍ୟାସିଭ୍ରେ ଦେଖ, ପ୍ୟାସିଭ୍ ୱାର୍ଡ଼ କେନ୍ତା କହେସନ୍? "I do not speak until I am spoken to." ଇ ଜାଗାରେ ଟୁ ହେବା, ଲାଷ୍ଟକେ ଲାଗିଛେ। "There was no chair to sit on." ବସବାର୍ ଲାଗି ସେଠାରେ ଚେୟାର ନଥିଲା। ଟୁ ବି ହେବା, ଅନ୍ ବି ହେବା। ଟୁ ହେବା, ଅନ୍ ହେବା। ଓକେ। ଇ ଜାଗାରେ ମେନ୍ କରି ଅନ୍କେ କହେମା। "What a difficult situation he is in." କେନ୍ଟା ହେବା? ଏକ୍ସକ୍ଲେମେସନ୍, ଏକ୍ସକ୍ଲେମେସନ୍ ଗୋଟେ ଆଶ୍ଚର୍ଯ୍ୟ ହେଇଯିବ। "What a difficult situation he is in." କାଣା ଗୋଟେ ଡିଫିକଲ୍ଟ ବା କଷ୍ଟକର ବ୍ୟବସ୍ଥା ବା ଅବସ୍ଥା ଥିଲା ସେଠାରେ, ସେ ଥିଲା। ତ ଏଇ ଜାଗାରେ କାଣା? ଇନ୍। ଇନ୍। ବୁଝିହେଲା? ତ ବୁଝିପାରୁଛ ତ ପ୍ରିପୋଜିସନ୍ ମାନେ? ଇହାଦେ ଚିହ୍ନି ପାରବା ଯେ ପ୍ରିପୋଜିସନ୍ ମାନେ କେନ୍ କେନ୍ଟା ପ୍ରିପୋଜିସନ୍ ଯେ। ହେଲା? But if we study the carefully, we will find that in either one of the preposition, at has the interrogative pronoun what as the object and it has been shifted to the in front of the sentence. Try to find the object of other preposition. Preposition can be grouped according to their function. They can be dash. ତ ପ୍ରିପୋଜିସନ୍ କାଣା? ଗ୍ରୁପ୍ ହିସାବେ ସେମାନଙ୍କର କାର୍ଯ୍ୟ କରାଯାଏସି। କାଣା? ସେମାନଙ୍କ ଗ୍ରୁପ୍, ଗୋଟେ ଦଲ ହିସାବେ ତାଙ୍କର କାର୍ଯ୍ୟଟା ରହିସି। ଯେନ୍ତାକି ହେଲା ପ୍ରିପୋଜିସନ୍ ଅଫ୍ ପ୍ଲେସ୍, ଜାଗା ଅନୁସାରେ ଆମେ ପ୍ରିପୋଜିସନ୍ ଲଗେଇ ପାରମା। ପ୍ରିପୋଜିସନ୍ ଅଫ୍ ଟାଇମ୍, ସମୟ ଅନୁସାରେ ଆମେ ଲଗେଇ ପାରମା। ଅଦର ପ୍ରିପୋଜିସନ୍, ଅନ୍ୟ ଯେନ୍ ପ୍ରିପୋଜିସନ୍ ଥିବା, ସେ ହିସାବେ ତାଙ୍କର କାର୍ଯ୍ୟ ହେବ। ପହଲା ହଉଛେ ଦେଖ ପ୍ରିପୋଜିସନ୍ ଅଫ୍ ପ୍ଲେସ୍, ଜାଗା ଅନୁସାରେ, ସ୍ଥାନ ଅନୁସାରେ ଆମେ ୟୁଜ୍ କର୍ମା, ତାଙ୍କର କାର୍ଯ୍ୟ କେନ୍ କେନ୍ଟା, ଯେନ୍ତା ହଉଛେ ବାଏ, ବିସାଇଡ୍, ଓଭର, ଏବଭ୍। ଧ୍ୟାନ କରି ଦେଖ, ଇଟା ମାନେ ଗୋଟେ ଗୋଟେ ପ୍ରିପୋଜିସନ୍ ସବୁ ଜାନିପାରବ। ଇ ୱାର୍ଡ଼ ମାନେ ଆଖିଥି ଦେଖିଥିଲେ ତ ଜାନବ କି ଆଗରୁ ପଢ଼ିଥିଲେ ତ ଜାନବ। କିଛି ପଢ଼ବାର୍ ନି, ନଅ କ୍ଲାସ୍, ଆଠ କ୍ଲାସ୍ କିଛି ନି। By, beside, over, above, under, below, beneath, through, across, along, behind, before, between, opposite, of, toward, for, at, in, on, etcetera. ଇଟା ମାନେ ସବୁ ଲେଖବ, ଖାତାଥି ଟିକେ ଲେଖବ। ତାର ୱାର୍ଡ଼, ତାର ଓଡ଼ିଆ ଲେଖିଦେମି, ଘୋଷିକି ରାଖବ, ମନେ ରଖିବ। ଇଟା ଆମର ପ୍ଲେସ୍ ଅନୁସାରେ ଲାଗ୍ବା। ପ୍ଲେସ୍ ବୋଲେ ଜାନିଛ କି ନି? ପ୍ଲେସ୍ ବୋଲେ ସ୍ଥାନ, ଜାଗା ଅନୁସାରେ ଲାଗ୍ବା। ପ୍ରିପୋଜିସନ୍ ଅଫ୍ ଟାଇମ୍, ଟାଇମ୍ ଅନୁସାରେ, ସମୟ ଅନୁସାରେ କେନ୍ କେନ୍ ଜାଗାରେ ଆମେ କେନ୍ କେନ୍ ପ୍ରିପୋଜିସନ୍ ଆମେ ୟୁଜ୍ କର୍ମା? At, in, on, by, for, since, from, to, till, until, between, during, etcetera. Other preposition, ଅନ୍ୟ ଯେନ୍ ପ୍ରିପୋଜିସନ୍ ଅନୁସାରେ କେନ୍ତା ହେବା? ଯେନ୍ତା ଲାଇକ୍ ମିନ୍ ଅଫ୍ ଟ୍ରାଭେଲ୍, ଟ୍ରାଭେଲ୍ ଅନୁସାରେ। ଟ୍ରାଭେଲ୍ ବୋଲେ କାଣା? ଯାତାୟାତ କରବା ଅନୁସାରେ ଯେନ୍ତା କହେସୁଁ ଆମେ, ବା communication, instruction, agency, mode of payment, ଇ ଅନୁସାରେ ବି ଅନ୍ୟ ପ୍ରିପୋଜିସନ୍ ବିଷୟରେ ପଢ଼ମା। ପହଲା ହଉଛେ ଦେଖ, ଆମେ ପଢ଼ମା preposition of place. Preposition of place, ସ୍ଥାନ ଅନୁସାରେ ଆମେ ପ୍ରିପୋଜିସନ୍ ପଢ଼ମା, ବୁଝିପାରଲ? ପହଲା ଦେଖ, ଏଟ୍ ବିଷୟରେ ପଢ଼ମା, ଧ୍ୟାନ ଦେବ। ଏଟ୍, ଏଟ୍ ହେଲା ତମର ଏଥି 1 ମାର୍କ ଆସ୍ବା। ଏକ୍ଜାମ୍ପଲ୍ ତମେ ଭଲ୍ କରି ପଢ଼ିଥିବ, ଦେଖିଥିବ ବୋଲେ ତମକେ କେନ୍ ଜାଗାରେ ଇନ୍ ଲଗା ହବ କି ଏଟ୍ ଲଗା ହବ କି ଅନ୍ ଲଗା ହବ, ଏ ତିନିଟା ଭିତରୁ ଯେନ୍ଟା ବି ଗୋଟେ ପଡ଼ବା, ଇନ୍, ଏଟ୍, ଅନ୍। ବୁଝିପାରଲ? ଧ୍ୟାନ ଦିଅ। ତ ଏଟ୍ କେନ୍ ୟୁଜ୍ କରସୁଁ ଆମେ? ଏଟ୍ ବୋଇଲେ ରେ ବା ଠାରେ କହେସୁଁ ଓଡ଼ିଆ, ରେ ବା ଠାରେ କହେସୁଁ, ବୁଝିଲ? At is used to show the exact point. ଯେନ୍ତା house, station, village, etcetera. At କେନ୍ ଜାଗାରେ ଆମେ ୟୁଜ୍ କରିପାରମା? କେନ୍ ଜାଗାରେ? କୌଣସି ଏକ୍ଜାକ୍ଟ ପ୍ଲେସ୍କେ ବୁଝାବା, ଏକ୍ଜାକ୍ଟ ପଏଣ୍ଟ। କୌଣସି ଏକ୍ଜାକ୍ଟ ପଏଣ୍ଟକେ ଯେ ଏଇ ଜାଗାରେ ମୁଇଁ ଅଛେଁ ବୋଲିକି ବା ଏଇ ଜାଗାରେ କରୁଛେଁ କି ଏକ୍ଜାକ୍ଟ ଗୋଟେ ନିର୍ଦ୍ଦିଷ୍ଟ, ନିର୍ଦ୍ଦିଷ୍ଟ ବୋଲେ କାଣା? ପୁରା ଏକ୍ଜାକ୍ଟ ସେ ଜାଗା ନାଁ ଥିବା, ସେନ୍ତା ଜାଗାତେ ଆମେ ଏଟ୍ ଲଗାମା। ଯେନ୍ତା ଗୋଟେ ହାଉସ୍, ଗୋଟେ ଘର, ଗୋଟେ ଷ୍ଟେସନ୍, ଗୋଟେ ଭିଲେଜ୍, ଏନ୍ତା ଜାଗାରେ କାଣା ଏଟ୍ ଲାଗବା, ଏକ୍ଜାକ୍ଟ ପଏଣ୍ଟ। ଯେନ୍ତାକି ଦେଖ, she is standing at the corner of the street, at the door ବା ଏଟ୍ the bus stop. ସେ ଷ୍ଟାଣ୍ଡିଂ କରୁଛନ୍। ଷ୍ଟାଣ୍ଡିଂ ବୋଲେ କାଣା? ଠିଆ ହେଇଛନ୍ତି। କେନ୍ ଜାଗାରେ ଠିଆ ହେଇଛନ୍ତି? ରାସ୍ତାର କର୍ଣ୍ଣରରେ ବୋଲଲା, ଏଟ୍ ଲାଗଲା। କାଁ କାଜେ ଲାଗଲା? ଗୋଟେ ଆମେ ନିର୍ଦ୍ଦିଷ୍ଟ ଜାଗାରେ କହ, ତମେ କେନ୍ ଠାନେ ଅଛ ରେ ବାବୁ ମାନେ କହିଲା, ଆମେ କୁନାରେ ବସିଛୁଁ ବୋଲି କହେସନ୍ କି ନି? ବୋଲେ ଗୋଟେ ନିର୍ଦ୍ଦିଷ୍ଟ ଜାଗାରେ ନା ବୁଝାଲା କି ନି? କୁନାରେ ବସିଛ କି ବସ୍ ଷ୍ଟେସନରେ ବସିଛ କି କେନେ ବସିଛ ଗୋଟେ କହୁଛେ କି ନି? କି ଦୁଆରେ ବସିଛ କହୁଛେ କି ନି? ଏଇ କହିଛେ ଏଟ୍ the door ବୋଲି କହୁଛେ। ଏଟ୍ the ଡୋର୍କେ ବୁଝାଲା ବେଲେ କ'ଣ ନିର୍ଦ୍ଦିଷ୍ଟ ଜାଗାର ନାଁକେ ବୁଝାଲା କି ନି? ତ ଏଟ୍ ଲାଗିସି ତାର ଗୁଟେ। ବୁଝିପାରଲ? At the bus stop. Bus stop ଗୋଟେ ନିର୍ଦ୍ଦିଷ୍ଟ ଜାଗାର ନାଁ। ତମେ ବସ୍ ଷ୍ଟପ୍ ବୋଲେ ଜାନିପାରବ କି କେନ୍ ଜାଗାରେ ବସ୍ ଷ୍ଟପ୍ ଅଛେ ଯେ? ତମକେ ଇହାଦେ ମୁରିବାହାଲ ଯିବାର ଅଛି। ତମର ସାଙ୍ଗ ଗୋଟେ କିଏ ଗୋଟେ ଫୋନ୍ କଲା, ସେ ବସ୍ ଷ୍ଟପ୍ରୁ ବସ୍ରୁ ସେ ବଲାଙ୍ଗୀର ଯିବାର ଅଛି ତାକେ। ତ ତମେ ଫୋନ୍ କଲ, କେନ ଅଛ ରେ ବାବୁ ବୋଲି କହେଲ, ବା ନନୀ କେନ ଅଛ ରେ ବୋଲି କହେଲ। ନା, ମୁଇଁ ବସ୍ ଷ୍ଟେସନରେ ଅଛେଁ ବୋଲି କହେଲ, ବସ୍ ଷ୍ଟପ୍ରେ ଅଛେଁ ବୋଲି କହେଲ। ତମେ ଜାନିପାରବ କି କେନେ ବସ୍ ଷ୍ଟେସନ୍, ବସ୍ ଷ୍ଟପ୍ ଯେ? ଜାନିଛ କି ନି? ବେଲେ ସେ ତମର ଏରିଆର ଲୋକ୍ କେନ୍ ବସ୍ ଷ୍ଟପ୍ ଯିବା? ମୁରିବାହାଲ ବସ୍ ଷ୍ଟପ୍କେ ଯିବା। ତ ସେଟା ନିର୍ଦ୍ଦିଷ୍ଟ ଜାଗାକେ ବୁଝାଲା କି ନି? ତ ସେ ଜାଗାରେ ହେଲା ଏଟ୍ ବୁଝା। ଦେଖ, ଏଟ୍ ଲଗେଇଛି। ବୁଝିପାରଲ? ତମେ କେନ ବସିଛ ବୋଲି କହେଲି ତ ବୋଲେ ଠିଆ ଉଠିଛ ବୋଲେ କାଣା? ତମେ ଗୋଟେ ନିର୍ଦ୍ଦିଷ୍ଟ ଜାଗାର ନାଁ କହେଲ। ଯେନ୍ତା କି ହେ ବାବୁ ଯେନ୍ତା ବସିଛେ, ବାଟ ଦୁଆରେ ବସିଛେ କି ନି? ଏଟ୍ the door ହେବା କି ନି? ଦେଖ, ଏଟ୍ ଡୋର୍। ଗୋଟେ ନିର୍ଦ୍ଦିଷ୍ଟ ଜାଗା, ବାଟ ଦୁଆର ବୋଲେ ତ ନିର୍ଦ୍ଦିଷ୍ଟ ଆମେ ଜାନିପାରୁଛେ, ଏକ୍ଜାକ୍ଟ ପଏଣ୍ଟକେ ବୁଝୁଛେ କି ନି? ତ ସେଠି ଏଟ୍ ଲାଗଲା। ସେନ୍ତା he live at 95 Bapuji Nagar. ସେ କେଉଁଠାରେ ରହେ? ସେ 95 ବାପୁଜୀ ନଗର ରହେ। ତମକେ ପଚରାଲା କିଏ ଗୋଟେ, ତମେ କେନ ରହେସ ବାବୁ ବୋଲେ, ମୁଇଁ ଏତ୍କି ନମ୍ବର, ଏତ୍କି ନମ୍ବର ଗଲିରେ ରହେସି। ତ ନିର୍ଦ୍ଦିଷ୍ଟ ଜାଗାର ନାଁକେ ବୁଝୁଛେ କି ନି? ଏକ୍ଜାକ୍ଟ ପଏଣ୍ଟକେ ବୁଝୁଛେ କି ନି? ତ ସେ ଜାଗାରେ ଆମେ ଏଟ୍ ଲଗାବା। କହିଦିଛେ, 95 ବୋଲି କହିଦିଛେ, ଫିର୍ ବାପୁଜୀ ନଗର ବୋଲି କହେଲା। ତ ଏଟ୍ ଲାଗ୍ଲା, ବୁଝିପାରଲ? Next, he work at the public library ବା at the city general hospital. ସେ କେଉଁଠାରେ କାମ କରନ୍ତି? ଗୋଟେ ପବ୍ଲିକ୍ ଲାଇବ୍ରେରୀରେ କାମ କରନ୍ତି। ତମେ କହିପାରଲ, ତମକେ କିଏ କାମ କରସି, ତମର ସେ ସାଙ୍ଗ ପବ୍ଲିକ୍ ଲାଇବ୍ରେରୀ। ପବ୍ଲିକ୍ ଲାଇବ୍ରେରୀ ଗୋଟେ ନିର୍ଦ୍ଦିଷ୍ଟ ଜାଗାକେ ବୁଝୁଛେ, ବୁଝୁଛ କି? ଏକ୍ଜାକ୍ଟ ପଏଣ୍ଟକେ ବୁଝୁଛେ କି ନି? ତ ଏଟ୍ ଲାଗିଛେ। At the city of general hospital, ଏଇଟା ବି ନିର୍ଦ୍ଦିଷ୍ଟ ଗୋଟେ ଏକ୍ଜାକ୍ଟ ପଏଣ୍ଟକେ ବୁଝୁଛେ, ଏଟ୍ ଲାଗଲା। ବୁଝିପାରଲ? ଯେନ୍ତା the train arrive at Cuttack, ଟ୍ରେନ୍ଟି କଟକରେ ପହଞ୍ଚିଲେ। ତ ଏଇ ଜାଗା ଦେଖ, କଟକ ଗୋଟେ ସ୍ଥାନର ନାଁ, ଏକ୍ଜାକ୍ଟ ପଏଣ୍ଟକେ ବୁଝୁଛେ କି ନାଇଁ? ଏଇ ଜାଗାରେ ଅଟକିଲା ବୋଲିକିରି, ଯେନ୍ତା କି ମୁରିବାହାଲରେ ଅଟକିଲା, ବଲାଙ୍ଗୀରରେ ଅଟକିଲା, ଆସ୍ନୁ ବଲାଙ୍ଗୀର ବୋଲି କହୁଛନ୍, ଏଟ୍ ଲଗେଇ ପାରବ ସେ ଜାଗାରେ ଏକ୍ଜାକ୍ଟ ପଏଣ୍ଟ। ବୁଝିପାରଲ? They meet at the club. ଇଟା ମାନେ ଟିକେ ଇହାଦେ କରିଦିଅନ୍ତୁ। ଯେନ୍ତା କି example, they meet at the club, at the station, at the party, he is at the school, at work, at the doors, doctors, he is sitting at desk, at the table. ହେଲା, candidate have to write their names at the top or at the bottom of the page. ଏଟା ଟିକେ ପଢ଼ିଦେବ, ଟିକେ ମନେ ରଖିଯିବ ଏକ୍ଜାମ୍ପଲ୍। ବୁଝିପାରଲ? ସେ ୱାର୍ଡ ଅନୁସାରେ ତମେ ଲଗେଇ ପାରବ କି ନି? ନେକ୍ସଟ ହେଲା ଇନ୍। ଇନ୍ ହେଲା, ଇନ୍ ବୋଇଲେ କାଣା? ଇନ୍ ବୋଇଲେ ଭିତରେ। ବୁଝିପାରଲ? ଇନ୍ ବୋଇଲେ ଭିତରେ। In has the idea of being with a larger area. It's also referred to as house or residence when no specific one is mentioned. In it is used for the place for work if they are building. କାଁ ବୋଲଛେ ଦେଖ, ଗୋଟେ ଲାର୍ଜର ଏରିଆକେ ବୁଝୁଥିବା। ଲାର୍ଜର ଏରିଆ ବୋଇଲେ ବଡ଼ ଜାଗାକେ ବୁଝୁଥିବା। ବୁଝିଲ? ଲାର୍ଜର ବୋଇଲେ ବଡ଼ ଏରିଆ, ଏରିଆ ବୋଇଲେ କ୍ଷେତ୍ରଫଳ। ଏରିଆ ବୋଇଲେ ନି ଜାନବା? ତମେ କେନ୍ ଏରିଆର ଲୋକ୍ ବୋଲି କହେସ କି ନି? ଆମ ଅମକ ଏରିଆର ଲୋକ୍ ବୋଲି ଏରିଆର ଲୋକ୍ କହେସ କି ନି? ତ ଗୋଟେ ଏରିଆକେ, ଲମ୍ବା ଏରିଆ ବା ବଡ଼ ଏରିଆକେ ବୁଝୁଥିବା, ଯେନ୍ତା କି ତାକେ ଆସ ଗୋଟେ ଘର୍ ବି ବା ତମେ ଯେନ ବି ରହୁଛ, ଯେନ୍ ଜାଗାରେ ସ୍ପେସିଫିକ୍ ମେନସନ୍ ନି କର, ସେ ଜାଗାରେ ସ୍ପେସିଫିକ୍ ମେନସନ୍ କରାହଉଥିଲା, ଏକ୍ଜାକ୍ଟ ପଏଣ୍ଟ କୁହାହଉଥିଲା, ଏଟ୍ କରୁଥିନୁ। ଇ ଜାଗାରେ ଏକ୍ଜାକ୍ଟ ପଏଣ୍ଟ ନି କରୁ ତାର କଥା। ତମେ କେନ ଅଛ ରେ ବାବୁ ବୋଲେ ତମେ କହଲ ବିଲ୍ଡିଂ ଭିତରେ ଅଛ, ମୁଇଁ ଘର୍ ଭିତରେ ଅଛେଁ ବୋଲି କହଲ। ଏକ୍ଜାକ୍ଟ ପଏଣ୍ଟ କହଲ କେ? ଘର୍ ଭିତରେ ଅଛ ବୋଲେ କାଣା? ଏକ୍ଜାକ୍ଟ ପଏଣ୍ଟ କେନ କହଲ କେ? ତମେ ଇନ ଅଛ କି ସେନ ଅଛ କି ଇନ ଅଛ କହଲ? ଘର୍ ଭିତରେ ଅଛ, ଘର୍ ଭିତରେ ବୋଲେ ଯେନ୍ ଲୋକ୍ ବି ରହିପାର ତମେ। ହେଲା, ତମେ କେନ ଅଛ ବୋଲି ପଚରାଲା ତମକେ କିଏ ଗୁଟେ, ନାଇଁ, ମୁଇଁ ଗାଁରେ ଅଛେଁ ବୋଲି କହେଲ। ଏକ୍ଜାକ୍ଟ ପଏଣ୍ଟ ତ ନି କହି, ଗାଁରେ ଖାଲି ଅଛ ବୋଲି କହେଲ। ଗାଁରେ ଅଛ ବୋଲେ ତମେ ଘରେ ଅଛ କି ତମର ସେ ଖେଲ ପଡ଼ିଆରେ ଅଛ କି ତମର ଗାଁରେ ସ୍କୁଲରେ ଅଛ, କିଛି ହେନ୍ତା ନି କହି, ଖାଲି ଗାଁରେ ଅଛ ବୋଲି କହେଲ, ଗାଁ ଭିତରେ ଅଛ ତାର ଅର୍ଥ। ତ ସେ ଜାଗାରେ ଗୋଟେ ଲାର୍ଜର ଏରିଆକେ ବୁଝଉଥିବା ବା ଯେନ୍ ଜାଗାରେ ସ୍ପେସିଫିକ୍ ମେନସନ୍ ନି କରାହେଇଥିବା, ସେ ଜାଗାରେ ଆମେ କହିପାରମା ଇନ୍ ଲଗାମା। ବୁଝିଲ? ଆର୍ ଆମେ କେତେବେଲେ ୟୁଜ୍ କରିପାରମା? ଯେନ୍ ଜାଗାରେ ଆମେ କାମ୍ କରୁଛୁଁ, ସେ ଜାଗାରେ ଇନ୍ କରିପାରମା, ଯେନ୍ଟା କି ସେଟା ଗୋଟେ ବିଲ୍ଡିଂ ହେଇଥିବା। ବିଲ୍ଡିଂ ବୋଲେ କାଣା? ଗୋଟେ ବିଲ୍ଡିଂ ଭିତରେ ତମେ ଯଦି କାମ୍ କରୁଛ, ସେ ୱାର୍କରେ କାଣା କହିପାରମା? ସେ ଜାଗାରେ ବୁଝାଲେ ଇନ୍ ଲାଗବା। ଯେନ୍ତା କି କହଲା, ଏକ୍ଜାମ୍ପଲ୍ ଦେଖ, ପଢ଼, ଦେଖ। He like to spend the holiday in the country ବା ଇନ୍ ଏ ଭିଲେଜ୍। ସେ ପସନ୍ଦ କରନ୍ତି କାଣା? ହଲିଡେଜ୍। ହଲିଡେଜ୍ ବୋଲେ କାଣା? ଛୁଟି ଦିନକା ସେ ସ୍ପେଣ୍ଡ କରବା ଲାଗି କେନ ଲାଇକ୍ କରନ୍ତି? ଇନ୍ the country, ଦେଶ ଭିତରେ। ଦେଶ ଭିତରେ ବୋଲି କହିଦେଲା ତ ଲାର୍ଜର ଏରିଆକେ ବୁଝା କି? କଣ୍ଟ୍ରି ବୋଲେ କାଣା? ଦେଶ ଭିତରେ। ଦେଶକେ ଏଡ଼କି ଲାଗେ? ନାଇଁ। କେଡ଼େ ନି କେଡ଼େଟା ନାପି ପାରବ କେଁ? ନାପି ବୋଲେ ଜାନି ପାରବ କେନ୍ ଏରିଆ ଥି ସେ ରହୁଛେ ଯେ? ସବୁ ଜାଗା ଥି ତାର ଅର୍ଥ ବୁଝିପାରିଲ, ଗୋଟେ ଲାର୍ଜର ଏରିଆକେ ବୁଝେ ତ ଏରିଆ ଇନ୍ ଲାଗିଛେ ତ। ଇନ୍ ଏ ଭିଲେଜ୍ ବି କହିପାରମା। ଭିଲେଜ୍ ଗୋଟେ ବି ଗୋଟେ ଲାର୍ଜର ଏରିଆ। ଆମେ ଗୋଟେ ସ୍ପେସିଫିକ୍ କହିଛେ କି? ନି କହ। ଗୋଟେ ଗାଁ ଭିତରେ ମତେ ଭଲ୍ ଲାଗ୍ସି ବୋଲି କହୁଛେ ସ୍ପେଣ୍ଡ କରବାଟା। ସେ ଗାଁ ଭିତରେ ଯେନ୍ ଲୋକ ବି ହେଇପାରେ, ତାର ସ୍ପେସିଫିକ୍ ନାଇଁ ନା କେନି, ଗୋଟେ ଲାର୍ଜର ଏରିଆକେ ବୁଝାଲା କି? ତ ସେ ଜାଗାରେ ଆମେ ଇନ୍ ଲଗେଇ ପାରମା। ସେ ତ ଦେଖ, he live in London or in China. ସେ କେଉଁଠାରେ ରହନ୍ତି? ଲଣ୍ଡନରେ ରହସନ୍ ବା ଚାଇନା। ଲଣ୍ଡନ ଗୋଟେ, ଲଣ୍ଡନରେ ଅଛେ ବୋଲେ କେନ୍ ଜାଗା ତମେ, ଗୋଟେ ଲାର୍ଜର ଏରିଆକେ ବୁଝୁଛେ କି ନାଇଁ? ଲଣ୍ଡନ, ଲଣ୍ଡନ ଶୁନିଛ ତ? ହଏ। ଚାଇନା, ଚାଇନା ଗୋଟେ ବି ଲାର୍ଜର ଏରିଆକେ ବୁଝୁଛେ କି ନାଇଁ? ଭାରତ ବି କହିଦେମା ବୋଲେ ଇନ୍ ଇଣ୍ଡିଆ କହିପାରମା। ବୁଝିପାରଲ? ମାଇ ବ୍ରଦର, ଏହା ତ ୱାର୍କ ବିଷୟରେ ଆସିଗଲା। ଦେଖ, my brother work in a bank, in a office or in a factory, in a shop. ମୋର୍ ଭାଇଟା ଗୋଟେ ବ୍ୟାଙ୍କରେ କାମ କରନ୍ତି। ତ ବ୍ୟାଙ୍କ ଥି କାମ କରସି ବୋଲେ କାଁ, ବ୍ୟାଙ୍କ ବାହାରେ ତ କାମ ନାଇଁ କରେ, ଗୋଟେ ବିଲ୍ଡିଂ ଥିସି, ବିଲ୍ଡିଂ ଭିତରେ କାମ କରସି କି ନାଇଁ? ତ ଗୋଟେ କାମ କରୁଥିବା ବୁଝୁଥିବା, ଆର୍ ସେ ଜାଗାରେ ବିଲ୍ଡିଂ ଗୋଟେ ବୁଝୁଥିବା ବୋଲେ ସେ ଜାଗାରେ ବି ଇନ୍ ଲାଗ୍ସି ବୋଲି କହିଦେନି ଇହାଦେ ତମେ। ତ ଇନ୍ ଏ ବ୍ୟାଙ୍କ ଏତିକି ଲାଗଲା, ଇନ୍ ଏ ବ୍ୟାଙ୍କ। ସେଟା ଇନ୍ ଏ ଅଫିସ୍, ଅଫିସ୍ ଭିତରେ ବୋଲଛେ। ଇନ୍ ଏ ଫ୍ୟାକ୍ଟ୍ରି, ଫ୍ୟାକ୍ଟ୍ରି ଗୋଟେ ବି ବିଲ୍ଡିଂ ଭିତରେ ହେବା, in a factory. In a shop, ଦୁକାନ ଭିତରେ କାମ କରସି ବୋଲେ ଗୋଟେ ଦୁକାନ ଗୋଟେ ବି ବିଲ୍ଡିଂ ହେସି। ବୁଝିପାରଲ? ବିଲ୍ଡିଂ ଭିତରେ ହଉଛେ କି ନାଇଁ? ତ ଏଇ ପ୍ରକାର ଆମେ ଇନ୍ ଲଗେଇ ପାରମା। ବୁଝି ହଉଛେ କି ନାଇଁ? ସେନ୍ତା he is sitting in the corner of the room. ସେ କୋଠରୀର ଗୋଟେ କୁଣା ଭିତରେ ଅଛେ ବୋଲଛେ, ବସିଛେ। ତ କୁଣା ଭିତରେ ଯେନ୍ ଠାନେ ବି ବସିथे, ଆମେ ସ୍ପେସିଫିକ୍ ନି କହେମା, ତ ଇନ୍ ଲାଗିଛେ ଟିକେ। He live in Bapuji Nagar. He live Bapuji Nagar. ସେ ବାପୁଜୀ ନଗରରେ ରହନ୍ତି। ତ ଖାଲି ବାପୁଜୀ ନଗର କହେଲେ ହେବା କେଁ? ନାଇଁ। ସ୍ପେସିଫିକ୍ ଟିକେ ନି କହେଲା ଏ ଜାଗାରେ। ଯେନ୍ତା କି ସେ ଜାଗାରେ ପହେଲା କହିଲେ, ଏ ଜାଗାରେ କାଣା କଲୁ ଆମେ? He live at 95 Bapuji Nagar, 95 ଲଗେଇଥିଲା। ସେ ଘର ନମ୍ବର ବି ଲେଖିଦିଆ, ମୁଇଁ 95 ଘର ନମ୍ବରରେ ବାପୁଜୀ ନଗରରେ ରହେସି ବୋଲି ଗୋଟେ ପୁରା ସ୍ପେସିଫିକ୍ ଏକ୍ଜାକ୍ଟ ପଏଣ୍ଟ କହିଦେଲା। ଏଟା ଏକ୍ଜାକ୍ଟ ପଏଣ୍ଟ ନି କହେବା, ଖାଲି ବାପୁଜୀ ନଗରରେ ରହେସି ବୋଲଛେ, ବାପୁଜୀ ନଗର ଭିତରେ ଯେନ୍ ଜାଗା ବି ରହିପାରବା ତାର ଅର୍ଥ ଇନ୍ ଲାଗିଛେ। ବୁଝିଲ? ଇନ ଦେଖ, stand in a queue. Queue ବୋଲେ କାଣା? ଧାଡ଼ି ଯେନ୍ଟା କହେସନ୍, ଧାଡ଼ି ସିଧା ହଉ, ଏ ଷ୍ଟାଣ୍ଡ ହୁଅ, ଷ୍ଟାଣ୍ଡ ହୁଅ ବୋଲି କହେସ କି ନାଇଁ? କ୍ୟୁ, କ୍ୟୁ ବୋଲେ ଧାଡ଼ିରେ ଥାଅ। ତ କ୍ୟୁ ଗୋଟେ ବି ଗୋଟେ ଏରିଆକେ ବୁଝେ, ଲାର୍ଜର ଏରିଆକେ। ଇନ୍ ଏ ଲାଇନ୍, ଲାଇନ୍ ଗୋଟେ ବି ଗୋଟେ ଏରିଆକେ ବୁଝେଥି, ସେଠି ଇନ୍ ଲାଗିଛେ। He is playing in the playground ବା he is working in the field. Playground ବୋଲେ ସେ ପ୍ଲେଗ୍ରାଉଣ୍ଡରେ ଖେଲନ୍ତି ବା ସେ ଫିଲ୍ଡରେ, ବଗିଚାରେ କାମ କରନ୍ତି। ତ ଏଇ ଯୋଉ ପ୍ଲେଗ୍ରାଉଣ୍ଡ ଗୋଟେ ବି ଲାର୍ଜର ଏରିଆକେ, ଗୋଟେ ବଡ଼ ଏରିଆକେ ବୁଝୁଛେ କି ନି? ଇନ୍ ଲାଗିଛେ। ଫିଲ୍ଡ ଗୋଟେ ବି ବଡ଼ ଏରିଆ କି ନି? ଇନ୍ ଲାଗିଛେ ଟିକେ। ବୁଝିପାରୁଛ? He put the plate in the cupboard. ଏଟା ବି ସେ ସମାନଟା। ଇନ୍‌ର, ଏଟ୍‌ର ବୁଝଲ, ଇହାଦେ ଆମେ ଅନ୍‌ର ପଢ଼ମା। ହେଲା? ହଁ, ବହୁତ ଅଛେ। ତାହେଲେ ଦେଖ, ଅନ୍‌ର ପଢ଼ମା ଆରୁ ନେକ୍ସଟ ଟାଇମ୍‌କେ ପଢ଼ମା। ନାଇଁ। ଟାସ୍କ ନି କରବା, ତାର୍ ପଢ଼ା ତମେ ପଢ଼ିକରି ଆସିଥିବ। ହେଲା? କେତେ ମିନିଟ୍ ହେଲା ଦେଖମା। ବହୁତ ଟାଇମ୍ ହେଇଗଲା, ଅଧା ଘଣ୍ଟା ହେଇଗଲା। ତମକୁ ବହୁତ ଆଜ୍ ପଢ଼ାଲେ ବି ନି ବୁଝିପାର। ତମେ ଏଟ୍ ଆର୍ ଇନ୍ ବିଷୟ ଟିକେ ଭଲ୍ କରି ପଢ଼ ପହେଲା। ଆର୍ ପ୍ରିପୋଜିସନ୍ କାଣା କହେସନ୍, ପ୍ରିପୋଜିସନ୍ କେତେ ପ୍ରକାର, ପ୍ରିପୋଜିସନ୍‌କେ ଚିହ୍ନି ପାରବାର୍ ଅଛେ, ପ୍ରିପୋଜିସନ୍ କେନ୍ କେନ୍ ସମ୍ପର୍କରେ ଆମେ ୟୁଜ୍ କରସୁଁ, ହେଲା। ସେ ବିଷୟରେ ଏଟ୍‌ର ବ୍ୟବହାର, ଏଟ୍‌ର ଏକ୍ଜାମ୍ପଲ୍ କରବ, ଇନ୍‌ର, ଏତ୍କି ତକ୍ ତମେ କାଲି ତକ୍ ପଢ଼ିକରି ଆସ, ହେଲା, ମନେ ରଖିକରି ଆସ। ମୁଇଁ କାଲି ପଚରାମି, କାଲକେ ନେକ୍ସଟ ଆମେ ଅନ୍‌ରୁ ଷ୍ଟାର୍ଟ କରମା। ଠିକ୍ ଅଛେ? ଭଲ୍ ଲାଗଲା ଭିଡ଼ିଓ? ଭଲ୍ ଲାଗଲା ତ? ବୁଝିପାରୁଛ କି ନି ତମେ ପହେଲା? ବୁଝିପାରୁଛି। ତମେ ଆଗରୁ ଟିକେ ପଢ଼ତ ବୋଲେ ବୁଝତ। ତମେ ଛୋଟ୍, ତମେ 8 କ୍ଲାସ୍ରେ, 9 କ୍ଲାସ୍ରେ ନାଇଁ ପଢ଼ବାର୍ କେ, ଠିକ୍ ଅଛି, ବୁଝି ନାଇଁ। ଠିକ୍ ଅଛେ, ଧନ୍ୟବାଦ।